ମତେ ଆଜି କାଁ ହେଲା ଯେ କଳାହାଣ୍ଡି ଡିଷ୍ଟ୍ରିକ୍ଟ ଭବାନୀପାଟଣା ଯିବା ପଡ଼ଲା, ଚାଲୁନ୍ ଦେଖମା ପୁରା ଫୁଲ୍ ଭିଡିଓରେ। ସୋ ହ୍ୟାଲୋ ଫ୍ରେଣ୍ଡ, ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଛୋଟ ସମ୍ବଲପୁରୀ ନ୍ୟୁ ମିନି ବ୍ଲଗ୍‌କେ। ଏକ୍ସରେଟେ କରାବା ଥିସି ବୋଲେ ଆମେ ପଲେଇ ଆଇସୁ ଟିଟଲାଗଡ଼ର ଗୁଟେ ହସ୍ପିଟାଲକେ, ଆଉ ଏକ୍ସରେ କରି ସାରଲା ପରେ ଆମେ ରିପୋର୍ଟ ନେଇକରି ଯାଇସୁ ଗୁଟେ ଡକ୍ଟରର ପାଖକେ। ଫିର୍ ସେ ଡକ୍ଟର ଆଜ୍ଞା କହେସନ୍ କି ନାଇଁ ଯେ ଏକ୍ସରେରେ ହେତେ କିଛି ଜଣା ନାଇଁ ପଡ଼ବା, ତମେ ଥରେ ଏକ୍ ବାର କନଫର୍ମ ହେବାର୍ ଲାଗି ସିଟି ସ୍କାନ୍ କରି କରି ଆନ କହେସନ୍। ବଲାଙ୍ଗୀର ପଲେଇ ଯାଅ, ନାଇଁ ତ ଭବାନୀପାଟଣା ପଲେଇ ଯାଅ କହେସନ୍। ବୋଲେ ବଲାଙ୍ଗୀର ଯିବାର୍ ଲାଗି ସୁବିଧା ନାଇଁ ଥାଏ ବୋଲେ ଆମର୍ ପାଖେ ବାଇକ୍ ଥିସି ବୋଲେ ଆମେ ପଲେଇ ଯାଇସୁ ଭବାନୀପାଟଣାକେ। ଆଉ ଇଟା ଏବେ ଦେଖ, ଆମେ ବାହିରି ଯାଉଛୁ ଭବାନୀପାଟଣା। ମୁଇଁ ମୋର୍ ଲାଇଫରେ କେବେ ବି ବାଇକ୍‌ରେ ଏତେ ଦୂର ଲଙ୍ଗ୍ ଡ୍ରାଇଭ୍ ନାଇଁ କରିଥାଇ ବୋଲେ ଇଟା ପହିଲି ବାର ମୁଇଁ ଭବାନୀପାଟଣା ଯାଉଛେଁ ବୋଲେ ବହୁତ୍ ଖୁସି ବି ଲାଗୁଥିସି। ଆଉ ଟିକେ ଦୁଃଖ ବି ହେଥିର୍ ଲାଗି ଲାଗୁଥିସି ଯେ ଆମେ ବାବୁକେ ନାଇଁ ନେଇକରି ଆସିଥାଉଁ। ଆମେ ବାବୁକେ ହେଥିର୍ ଲାଗି ନାଇଁ ଆନି, କାଁ ହେଲା ଯେ କି ବୋଲେ ଲଙ୍ଗ୍ ଡ୍ରାଇଭ୍ ଆସୁଛୁଁ ଆଉ ଫିର୍ ହସ୍ପିଟାଲ କାମରେ ଆଇବ, ମେଡିକାଲ କାମରେ ବୋଲେ କେତେ ଟାଇମ୍ ହେଇଯିବା କିଛି ଗ୍ୟାରେଣ୍ଟି ନାଇଁ। ଡକ୍ଟର ମାନେ ଇନେକେ ଯହ ସେନେକେ ଯହ ବୋଲି କହେସନ୍ ବୋଲେ ହେଥିର୍ ଲାଗି ହିଁ ଲେଟ୍ ବି ହେଇଯିବା, ରାତ୍ ବି ହେଇଯିବା ବୋଲି ଆମେ ମୋର୍ ମାର୍ ପାଖେ ରଖିଦେସୁଁ ଆର୍ ଦୁଇ ଜଣ ପଲେଇ ଆଇସୁଁ। ମୁଇଁ ତ ଇ ସାଇଡ୍‌ର ଗାଁ ମାନକୁ କେବେ ନାଇଁ ଆସିଥାଇ, ଇଟା ପହେଲି ବାର ଆସ୍‌ଲି ବୋଲେ ଇଟା କେସିଙ୍ଗା ବ୍ରିଜ୍ ବି ଦେଖିକରି ମତେ ବହୁତେ ଖୁସି ଲାଗ୍‌ସି ବୋଲେ ଟିକେ ଇମାନକେ ଅଟକ ହୋ, ବାଇକ୍ ଟିକେ ରୁଖା ହୋ ବୋଲସି, ଆଉ ମୁଇଁ ଫଟୋ ଦୁଇ ଚାରଟା ଉଠାସି ଆଉ ଭିଡିଓ ଗୁଟେ ବି ବନାସି। ଆଉ ଫିର୍ ଫାଇନାଲି ଆମେ ପହଞ୍ଚି ଯାଇସୁଁ ମେଡିକାଲକେ। ହସ୍ପିଟାଲ ପହଞ୍ଚି ସାରଲା ପରେ ଆମେ ଜଲ୍ଦି ଜଲ୍ଦି ଯାଇସୁଁ ଆଉ ଡକ୍ଟରକେ ସବୁ ଦିଖାସୁଁ ରିପୋର୍ଟ ମାନେ, ଆଉ ଡକ୍ଟରକେ କହେସୁଁ ସିଟି ସ୍କାନ୍ କରିଦିଅ। ହେଲେ ଡକ୍ଟର ତ ମନା କରସନ୍, କିଛି ତ ପ୍ରୋବ୍ଲେମ୍ ନି ହେବାର୍, କାଁ ହେଲା ଯେ ସିଟି ସ୍କାନ୍ କରବ ବୋଲି ଆମକୁ ଫିରେଇ ଦେସନ୍ ଘର୍। ବେକାରେ ଆମେ ପଲେଇ ଆଇସୁଁ ଏତେ ଦୂର୍ ଆମର୍ ଛୁଆକେ ଛାଡ଼ି କରି। ଆଉ ଇଆଡ଼କେ ଆଇସି ଆଉ ମୁଇଁ ଦେଖସି ଯେ ଇଆଡ଼କେ ତ ପୁରା ବର୍ଷା ହଉଥିସି। ଧାପେ ଧାପେ ଆମେ ଗୁଟେ ଦୁକାନରେ ଲୁକି ପକାସୁଁ ଆଉ ବର୍ଷା ଯେନ୍ତା ଛାଡ଼ସି ବୋଲେ ଆମେ ଘର୍ ଲାଗି ବାହିରି ଆଇସୁଁ। ଆଉ ଫାଇନାଲି ଆମେ ଘର୍ ପହଞ୍ଚି ଯାଇସୁଁ। ଯଦି ମୋର୍ ଭିଡିଓ ଭଲ୍ ଲାଗଲେ ଟିକେ ମୋର୍ ଆଇଡିକେ ଫଲୋ କରିଦେବ। ବାଏ।